ଓଡ଼ିଶାର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ସ୍ୱାସ୍ଥ୍ୟ ଅବସ୍ଥା ଆରୁ ବହୁତ ଖରାପ ହେଇଯାଇଛେ। ଆପଣମାନେ ଇ ଭିଡିଓରେ ଦେଖୁନ୍ ଯେ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ହାତ ଥରବାରେ ଲାଗିଛେ, ବହୁତ ଥର ଥର ଲର ଲର ହେଇଯାଉଛେ, ଆଉ ସେଟାକେ ଭିକେ ପାଣ୍ଡିଆନ ଆଜ୍ଞା ଲୁଚାବାକେ ଚେଷ୍ଟା କରୁଛନ୍। ତ ଆପଣମାନେ ଭିଡିଓରେ ଦେଖିପାରୁଥିବେ କେନ୍ ହିସାବରେ ତାଙ୍କର ହାତଟା ଏମିତି ଥରୁଛେ। ତ ବହୁତ ସାରା ଏମିତି ମିଟିଂ ହେସି, ଯେନ୍ ମିଟିଂରେ କି ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ହାତଟା ଥରବାକେ ଲାଗ୍ସି, ଆଉ ସେତେବେଲେ କ୍ୟାମେରାମ୍ୟାନ ମାନେ ଆଉ ଭିଡିଓ ଏଡିଟର ମାନେ ନନ୍ଦିଘୋଷର ହଉ କି ଅଲଗା ଟିଭି ଚ୍ୟାନେଲର ହେଉ, ସେତେବେଲେ ପାଣ୍ଡିଆନ ଆଜ୍ଞାକେ ଫୋକସ୍ କରିଦେସନ୍ କି ଲୋକମାନକେ ସେତ୍କି ବେଲେ ସେଟାକେ ଭିଡିଓକେ ମିକ୍ସ କରିଦେସନ୍ ଆଉ ସେଟାକେ ଦେଖାସନ୍, ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ ନାଇଁ ଦେଖାହନ୍। ତ ଏଠାରେ ଭିକେ ପାଣ୍ଡିଆନ ଆଜ୍ଞା ତାଙ୍କର ଆଁଖିକେ ଦେଖୁନ୍ ଯେ ସେ କିଛି ନର୍ଭସ୍ ହେଲା ପରେ ତାଙ୍କର ଆଁଖ୍ ଇଆଡ଼େ ସେଆଡ଼େ, ଇଆଡ଼େ ସେଆଡ଼େ ହଉଛେ, ଆଉ ସେତେବେଲେ କାଣା କରୁଛନ୍ କି ସେ ହାତକେ ଆଣିକରି ବାଧ୍ୟ ହେଇକରି ରଖି ଦଉଛନ୍। ଆଉ ଇଟା ସ୍ୱାଭାବିକ ହେ, କାଏଁ ଯେ କି ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ 77 ବର୍ଷ ହେଇଗଲାନା, ଆଉ ଏତ୍କି ବର୍ଷ ହେଲା ପରେ ସ୍ୱାସ୍ଥ୍ୟ ଅବସ୍ଥା ଖରାପ ହେବାରଟା ଗୁଟେ ବହୁତ ଦୁଃଖଦାୟକ ଖବର ହେ। ତ ଆପଣମାନେ ଦେଖିପାରୁଥିବେ କେନ୍ ହିସାବରେ ଆମର ମୁଖ୍ୟମନ୍ତ୍ରୀ 25 ବର୍ଷ ଓଡ଼ିଶାକେ ସୁଶାସନ କଲା ପରେ ତାଙ୍କର ଅବସ୍ଥାଟା ଏନ୍ତି ହେଇଯାଇଛେ। ଆଉ ସେ ଏନ୍ତି ଅବସ୍ଥାରେ ଅଛନ୍, ଆଉ ଇହାଦେ ସେ ଫେର୍ ଥରେ ମୁଖ୍ୟମନ୍ତ୍ରୀ ହେବାକେ ସ୍ୱପ୍ନ ଦେଖୁଛନ୍। ତ ଆପଣମାନଙ୍କର ମତାମତ କାଣା ହେ? ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଏଥିରୁ ଇସ୍ତଫା ଦେଇ କରି ସେ ନିଜେ ବସି ଦେବାର କଥା କେଁ, ନିଜର ସ୍ୱାସ୍ଥ୍ୟ ପ୍ରତି ସେ ଧ୍ୟାନ ଦେବାର କଥା କେଁ? ଆପଣମାନଙ୍କର ମତାମତ କାଣା ହେ କହେବେ। ତାରପରେ ଭିକେ ପାଣ୍ଡିଆନ ଆଜ୍ଞାଙ୍କର ଗୁଟେ ଭିଡିଓ ଭାଇରାଲ ହେବାରେ ଲାଗିଛେ ଯେ ଇ ପାଖେ ଆପଣମାନେ ଗୁଟେ ଦେଖୁନ୍ ଯେ ସେ କାଣା ଗୁଟେ କହୁଛନ୍, ସେଟାକେ ଲୋକମାନେ ଟ୍ରୋଲ କରୁଛନ୍। ସେ ଆଜ୍ଞା କହେବାକେ ଚାହୁଁଥିଲେ, ହେଲେ ସେଟା ସେ ତାଙ୍କର ସେ କହେବା ବେଲେ ସେଟା ଅଲଗା ହେଇଯାଇଛେ। ତ ଆପଣମାନେ ଟିକେ ଶୁନୁନ୍। ସବୁଠୁ ଅଧିକ ମାର୍ଜିନରେ ଆମ ପ୍ରଣବ ବାବୁ ଏବଂ ଆଜ୍ଞା ଜିତେଇବେ, ଏବଂ ଆଜ୍ଞା ଜିତେଇବେ, ଏବଂ ଆଜ୍ଞା ଜିତେଇବେ। ତ ଇ ଭିଡିଓରେ ଦେଖିପାରୁଥିବେ ଯେ ସେ ଆମରକେ ଇ ଆଜ୍ଞା ଆଉ ସେ ଆଜ୍ଞା ନା କାଣା କହୁଛନ୍, ସେ ବହୁତ ମାତ୍ରାରେ ଭୋଟ ଜିତାବେ, ସେତେବେଲେ ତାଙ୍କର କଥାଟା ଇଆଡ଼େ ସିଆଡ଼େ ହେଇଯାଇଛେ। ଆଉ କଥା ଇଆଡ଼େ ସିଆଡ଼େ ହେବାଟା ବି ସ୍ୱାଭାବିକ କଥା ହେ, କାଏଁ ଯେ କି ସେ ହଉଛନ୍ ଗୋଟେ ତାମିଲ ଲୋକ୍, ଆଉ ସେ ଓଡ଼ିଆ ଶିଖୁଛନ୍, ଆଉ ଓଡ଼ିଆ ଶିଖବାରଟା ଗୋଟେ ତାଙ୍କର ଗୋଟେ ଭଲ୍ କାମ ହେ, କାଏଁ ଯେ କି ଭାଷା ଶିଖବାରଟା ଖରାପ କାମ ନାଇଁ ସେ। ଇଂଲିଶ ଗୁଟେ ଇ ଭାଷା ହେ, ଯେନ୍ତା କି ଆମେ ଇଂଲିଶରେ କିଏ ନା ଯଦି ଆମକେ 5-10 ପଦ ଯଦି ବଡ଼ ବଡ଼ କଥା କହିଦେଲା ବେଲେ ଆମେ ତାକେ ବଡ଼ ଲୋକ୍ ନାଇଁ ଭାବବାର କଥା, କାଏଁ ଯେ କି ଇଂଲିଶ ଗୁଟେ ଭାଷା ହେ। ସେ ଯଦି କିଛି ଦବାବାକେ ଚାହୁଁଛେ ଇଂଲିଶରେ ବେଲେ, ଦେଖ ରେ ବାବୁ, ତୁଇ ଓଡ଼ିଆରେ କହେବାର ଅଛେ କୋ କି ସମ୍ବଲପୁରୀରେ କହେବାର ଅଛେ କୋ କି ଯଦି ଅଲଗା ଭାଷା ଅଛେ, କୋରାପୁଟିଆ ଭାଷା କି ଅଲଗା ଭାଷାରେ କହେବାର ଅଛେ କୋ, ତୁଇ ଆମକେ ଇଟା ତୁଇ ଇଂଲିଶର ପାୱାର ଦେଖିକରି ଆମକେ ଡରାବାକେ ଚେଷ୍ଟା ନାଇଁ କର ବୋଲବାର କଥା ହେ। ଆଉ ଯେହେତୁ ଗୁଟେ ଭାଷା ହେ, ତ ଆପଣଙ୍କର ଇଚ୍ଛା, ଆପଣ ଯେନ୍ ଭାଷା ବି ଶିଖିପାରନ୍, ତ ଭାଷା ଉପରେ ସେଟା ନାଇଁ କୁହାଯାଏ। ହେଲେ ପାଣ୍ଡିଆନ ଆଜ୍ଞା ଯେନ୍ ହିସାବରେ ଲୁକଉଛନ୍, ସେଟା ସତ୍ କେ ସତ୍ ଦେଖାବାର କଥା, ଆଉ ମିଛ୍ କେ ମିଛ୍ ଯେନ୍ଟା ଅଛେ ସେଟା ଦେଖାବାର କଥା। ତ ଇଟା ହଉଛେ ଗୁଟେ ବଡ଼ ଦୁଃଖ ଖବର। ତ ଏବେ ଏବେ ଆସିଛେ ଗୁଟେ ବହୁତ ଦୁଃଖ ଖବର, ଯେନ୍ଟା କି ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ଆଉ ସ୍ୱାସ୍ଥ୍ୟ ଅବସ୍ଥା ନାଇଁ ନା। ତ ଇ ଭାବରେ ଯଦି ତାଙ୍କର ସ୍ୱାସ୍ଥ୍ୟ ଅବସ୍ଥା ବିଗିଡୁଥିବା ବେଲେ ଓଡ଼ିଶାକେ ସେ ଶାସନ କରିପାରବେ କେ ଫିର୍ 5 ବର୍ଷ? ତ ଆପଣମାନଙ୍କର ମତାମତ କାଣା ହେ? ତ ଆପଣମାନେ ନିହାତି ଭାବରେ କମେଣ୍ଟ କରି କରି ଜଣାବେ। ତ ଆଏଜର୍ ଲାଗି ଏତ୍କି, ଜୁହାର।